ହ୍ୟାଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଆର୍ ଗୁଟେ ନୂଆ ବ୍ଲଗ୍‌କେ, ଯେନ୍ତା କି ଦେଖାବି ଚଲେ ଆଜି ତମକେ। ଆମର୍ ଗାଁନେ ଶିବରାତ୍ରି ହେବା, ଯେଟା ଷ୍ଟାର୍ଟିଂ ହେଇଗଲା, ଅଧିବାସ ପ୍ରହରୀ ହେବା, 16 ପ୍ରହର ନାମ ଯଜ୍ଞ ହେବା। ଆଉ ଇଟା ହଉଛେ, ଦେଖ, ଏନ୍ତା ସଜାସଜି ଚାଲିଛେ ପୁରା। ଆଜି ଅଧିବାସ, ଗାଡ଼ା ଗୁଡ଼ି ମାନେ କରୁଛନ୍ ପୁରା। ଇଆଡ଼େ ଦେଖାବି ଚାଲ, ଇଆଡ଼େ ଷ୍ଟଲ୍ ଫଲ୍ ମାନେ ଲାଗିଛେ। ଇ ଷ୍ଟଲ୍ ମାନେ ଯେ ଯେନ୍ତା ନେବାର୍ ଜାଣା ବସେଇ ପାର ବଲ ନୁଇନେ। ଦେଖ, ଇଆଡ଼େ ପୁରା ଇ ବାବୁ ମାନେ ବି ଆଇଛନ୍ ବୁଲି, ସାଙ୍ଗେ ବୁଲି ଆଇଛନ୍ ତିନ୍ ଲୋକ୍। ଆଗକେ ଦେଖାବି ଚାଲ ତମକେ। ଦେଖ, ଏ ଦେଖ, ଇଆଡ଼େ ଇଟା, ଆରେ ଛକ୍ ଆଡ଼େ ଏ ଖୁଲିଆ ବାଲେ ମାନେ ଆସୁଛନ୍, ପାଏନ୍ ଆନି ଯାଇଥିଲେ ମତେ ଲାଗୁଛେ, କଲସି ପାଏନ୍। ଇଆଡ଼େ ଦେଖ, ଇଆଡ଼େ ବି ଦୁକାନ। ଆଉ ଥରେ କିନ୍ଦରେ ଦିକ ଦେଖେଇବି ଦୁକାନ ମାନେ କେନ୍ତା ଆସୁଛେ ହେଲା। ଦେଖ। ଇଆଡ଼େ ଅଛେ ଦୁକାନ, ଆର୍ ଇଆଡ଼ନୁ ଏନ୍ତା ଦିଶବା ଦେଖ, ବାହାର୍ ଆଡ଼ନୁ ଟିକେ କରୁଛେଁ, ବାସ୍ ଏନ୍ତା ଦିଶବା ଇଆଡ଼ନୁ। ଇଆଡ଼େ ବି ଇ ସ୍କୁଲ ସାଇଡ୍ ନେ ବି ଇଆଡ଼େ ବି ଷ୍ଟଲ୍ ମାନେ ଲାଗିଛେ, ପୁରା ସବୁଆଡ଼େ ଷ୍ଟଲ୍ ଲାଗିଛେ ନା, କିନ୍ଦରି ଦେଇଛନ୍ ନା ପୁରା। ଇଆଡ଼େ ମନ୍ଦିର୍ ଆଡ଼େ ଦେଖାବି ଚାଲ, ଇଆଡ଼େ ଲାଇଟ୍ ଫାଇଟ୍ ମାନେ ରଖିଛନ୍। ଏଇଟା ହଉଛେ ଆମର୍ ଗାଁ ନୀଳକଣ୍ଠେଶ୍ୱର ମହାଦେବଙ୍କର ମନ୍ଦିର୍ ଏଇଟା। ବଡ଼ ପୁରୁଣା ମନ୍ଦିର୍ ଗୁଟେ, ପୁରା ଖୁବ୍ ଦିନ୍ନୁ ମନ୍ଦିର୍ ଅଛେ, ମୁଇଁ ତ ଛୁଆ ବେଲନୁ ଦେଖୁଛେଁ ଭାଇ। ତମକେ ଦେଖାବି ଆଗକେ ଚାଲ। ଆଗକେ ଅଛେ ଇଆଡ଼େ ଚଣ୍ଡୀ ମନ୍ଦିର୍, ଇଟା ହଉଛେ ଚଣ୍ଡୀ ମନ୍ଦିର୍। ଇଟା ଚଣ୍ଡୀ ମନ୍ଦିର୍, ତେନକେ ଚାଲ, ମନ୍ଦିର୍ ଆଡ଼େ ଯିମା ଚାଲ, ଦେଖାବି ଚାଲ ମନ୍ଦିର୍, କେନ୍ତା ଅଛେ ମନ୍ଦିର୍। ଦେଖ, ଇଟା ହଉଛେ ମନ୍ଦିର୍, ଭିତରକେ ସମୁଲୁ ଇଟା। ଇଟା ସେ ଷଣ୍ଢ ବାଲା ପାଖେ ଇଟା। ଭିତରକେ ତ ନାଇଁ ଖୋଲା ଯାଏ, ଇଆଡ଼େ ତାଲା ପଡ଼ିଛେ ବୋଲୁନୁ। ଏ ପାଖରୁ ଦେଖିଦିଅ ନା, ପୁରା ଇଆଡ଼େ କିନ୍ଦରି ଦଉଛେ ଫୋନ୍‌କେ। ଦେଖ ଇଆଡ଼େ। ବାସ୍। ଇଆଡ଼େ ଦେଖି ପକ। ବାସ୍ ଇଆଡ଼େ। ଆର୍ ଇଆଡ଼େ ଦେଖ, ଲାଇଟ୍ ସନ୍ଧ୍ୟା ନାଇଁ କରୁଛେ, ଲାଇଟ୍ ଲେ କେନ୍ତା ଲାଗୁଛେ ଦେଖ। ପାଖରେ ଆଗେ ଯେତେ ବି ଅଛେ ପହରି ଦେଖବାକେ ଆସବ ଭାଇ, ବଢ଼ିଆ ହେସି। ଆମର୍ ଗାଁନେ ଖୁବ୍ ଲୋକ୍ ଆଏସନ୍। ଏଇ ବାବୁ ମାନେ ସେନେ ଆସିଛୁଁ ପୁରା ଦେଖି। ବାଏ ଗାଇଜ୍, ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ସବସ୍କ୍ରାଇବ୍ ଆରୁ ଫଲୋ କରବାଟା ନାଇଁ ଭୁଲବ।